କେ ଯିବା, ଆର୍ ଇଥି କାଣା କାଣା କରୁଛେ ସରକାର, ଇଟା ବାକି ଦେଖବାର ରହେଲା। ଇଥି ବି 20 ଲାଖ ଟଙ୍କା ଦେଇନେବା ଆର୍ ପାର୍ କରିନେବା। ଯଦି ଇ କେସ୍‌ରେ ସରକାର ଯଦି 20 ଲାଖ ଟଙ୍କା ଫେର୍ ଦେଇନେଲା ତାକର କୁଟୁମକେ, କାଲକେ ଫେର୍ ଗୁଟେ ଟୁକେଲ ମରବା, ପରଦିନକେ ଫେର୍ ଗୁଟେ ଟୁକେଲ ମରବା। କାରଣ ଆମକୁ ହେନ୍ତା ଶିକ୍ଷା, ସରକାରର ନିୟମ କାନୁନ ଏନ୍ତା କେହେଲେ ବନଉଛେ, ଯେନ୍ତିକି କି ପବ୍ଲିକ ହଇରାଣ ହେବେ। ସରକାର କାଣା, ତାର ମୋଟିଭଟା କାଣା? ସିଆଡ଼େ ଆମର ଲକ୍ଷ୍ମଣ ବାଗ ଆଜ୍ଞା କହୁଛନ୍ ଯେ ଆମକୁ ଯଦି ସମାନ ସୁବିଧା ସୁଯୋଗ ମିଲେ, ଆମକୁ କୋଶଲ ରାଜ ଦରକାର ନାଇନ। ତମକୁ କେହେଲେ ଦରକାର ନାଇନ ଆର୍ କେହେଲେ ଦରକାର ଅଛି? ବରଗଡ଼ ବାଗିର ହସ୍ପିଟାଲରେ, ଇଟା ଫେର୍ ଗୁଟେ ଘଟଣା ହେ। ବରଗଡ଼ ବାଗିର ହସ୍ପିଟାଲରେ ଗୁଟେ ଛୁଆର ଗୋଡ଼ ଭାଙ୍ଗି ଯାଇଛେ, ବୁଢ଼ା ପଟା ଦେଇ ନେଇଛନ୍ ଆର୍ ସେନ ବ୍ୟାଣ୍ଡେଜ କରି ନେଇଛନ୍। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆପଣମାନଙ୍କର କୋଶଲ କଳାକାର ଭଲସେ ଅଛେଁ। ଆଶା ଆପଣମାନେ ସଭେ ଭଲସେ ଥିବେ। ତ ଚାଲୁନ୍, ମୋର୍ ନୂଆ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। କାଣା ହଉଛେ ଇ ଆମର୍ ରାଜ୍ୟର ରାଜନୀତି? କାଣା ହଉଛେ? ଆମେ କାଣା ଭାବିଥିଲା, କାଣା ହେଲା? ମୁଇଁ ଭିଡ଼ିଓ ନାଇଁ ବନେ ବୋଲିକିରି ଭାବୁଥିଲି, କିନ୍ତୁ ପୁରା ଏକଦମ ବାଧିଗଲା କଥାଟେ ଜାନଲି। ପହେଲା କଥା ହଉଛେ ଯେ ଆମର୍ ଲାଟେଷ୍ଟ ନ୍ୟୁଜ୍, ତାର୍ ମାନେ ମୁଇଁ ସେଥିର୍ ଲାଗି ଭିଡ଼ିଓ ବନାବାର୍ ଲାଗି ବାଧ୍ୟ ହେଲି। ସେଟା ହଉଛେ ଆମର୍ ଗ୍ୟାସଲେଟ୍‌ର ଫିରିଙ୍ଗିମାଲ ଗାଁରେ ଗୁଟେ 13 ବର୍ଷର ଟୁକେଲଟେ ପୁଡ଼ି ମରିଛେ। ଖାଲି ପୁଡ଼ି ନାଇଁ ମରି, ଇହାଦେ ରିପୋର୍ଟରେ ଯାହା ଜଣା ପଡୁଛେ, ସେ ଅଲରେଡ଼ି ମରି ସାରିଲେନ। 13 ବର୍ଷର ଟୁକେଲଟେ କେଁ ହେଲା ଯେ କେନ୍ ପରିସ୍ଥିତିରେ ନିଜେ ଆତ୍ମହତ୍ୟା କରିଥିବା, ଆପଣମାନେ ଥରେ ଚିନ୍ତା କରିଛନ୍? ନାଇଁ, ବିଲକୁଲ ନାଇଁ। ସେ ମତେ ଲାଗୁଛେ ଇତାର ଭିତରେ ବହୁତ କିଛି ଚାଲ୍ ଅଛେ। ଆଉ ନିହାତି ତାହାକେ ପୁରା ଇଟା ମର୍ଡର ହେ, ଗ୍ୟାରେଣ୍ଟି ମର୍ଡର ହେ। କେନ୍ତା ବୋଇଲେ 13 ବର୍ଷର ଟୁକେଲ, ଗୁଟେ ଛୁଆଟେ, 8 କ୍ଲାସ ପଢଲା ଟୁକେଲଟେ, ତାର୍ ନିଜେ ତ ଏତ୍କି ପରିସ୍ଥିତି ତାହାକେ ବାଧ୍ୟ ନାଇଁ କରେ ଯେ ତାର୍ ନିଜର ଦିହେ ନିଜେ ନିଆଁ ଲଗେଇ ହେବା। ବହୁତ, ଇଟା ଗୁଟେ ଟ୍ରେଣ୍ଡ ହେଇଗଲାନ ତାମାନେ। ପହେଲା ଇ ଭିଡ଼ିଓ ଦେଖୁନ୍, ପ୍ରସନ୍ନ ଆଚାର୍ଯ୍ୟ ଆଜ୍ଞାଙ୍କରଟା କଳିଙ୍ଗ ଟିଭିର ଭିଡ଼ିଓ, ତାପରେ ଫେର୍ ଆଗକେ ଯିମା। ଫିରିଙ୍ଗିମାଲରେ ଆଜି ଯୋଉ ଦୁର୍ଭାଗ୍ୟଜନକ ଘଟଣା ଘଟିଲା, ଜଣେ ବାଳିକା ନିଜ ଦେହରେ ନିଆଁ ଲଗେଇ ମରିଗଲା ନା ତାକୁ କିଏ ମାରିଦେଲା, ସେ ଘଟଣା ସ୍ପଷ୍ଟ ହେଇନାହିଁ। କିନ୍ତୁ ସେ ବାଳିକାର ମୃତ୍ୟୁ ହେବାର ରିପୋର୍ଟ ଆସି ପହଞ୍ଚିଲାଣି। ସେ ବୁର୍ଲା ହସ୍ପିଟାଲ ଯାଏ ମଧ୍ୟ ପହଞ୍ଚି ପାରିଲା ନାହିଁ। ଆପଣ ଦେଖନ୍ତୁ, ବିଗତ କିଛି ମାସ ଧରିକରି ଓଡ଼ିଶାର ବିଭିନ୍ନ ଜିଲ୍ଲାର ବିଭିନ୍ନ ଅଞ୍ଚଳରେ ଧାରାବାହିକ ଭାବରେ ଏ ପ୍ରକାର ଘଟଣା ଘଟୁଛି ଏବଂ ବାରମ୍ବାର ତାର ପୁନରାବୃତ୍ତି ହେଉଛି। ଅଧିକାଂଶ ସ୍ଥଳରେ ଝିଅମାନଙ୍କୁ, ବାଳିକାମାନଙ୍କୁ ବିଭିନ୍ନ କାରଣରୁ ଜାଳିକରି ମାରି ଦିଆହଉଛି, ଦୋଷୀ ଧରା ପଡୁନାହାନ୍ତି ଏବଂ କେତେକ ଜାଗାରେ ବାଳିକାମାନେ ଏପରି ପରିସ୍ଥିତିର ସମ୍ମୁଖୀନ ହେଉଛନ୍ତି, ଝିଅମାନେ, ଗାଁ ଗଣ୍ଡାର ଝିଅମାନେ, ସହରର ଝିଅମାନେ, ଯେ ଆତ୍ମହତ୍ୟା କରିବାକୁ ବାଧ୍ୟ ହେଉଛନ୍ତି। ସେ ଯାହା ବି ହଉ, ଆପଣମାନେ ତାକେ ବିରୋଧୀ ବାଲା କହୁଛେ ପ୍ରସନ୍ନ ଆଚାର୍ଯ୍ୟ ବୋଲିକରି ଯଦି ଭାବୁଛନ୍ ବୋଇଲେ ଭାବି ଥାଇ ପାରନ୍, କିନ୍ତୁ ସତ୍‌ଟା ସତ୍ ଏ। ଇଟା ଆମର୍ ସମାଜର ନିଛକ ସତ୍ କଥା, ଇହାଦେର ସତ୍ ଘଟଣା ଇଟା। ଏନ୍ତା ହଉଛି, କାଁ ହେଲେ ଏନ୍ତା ହଉଛି? ନିଜେ ନିଜେ ବି ମାରି ଦଉଛନ୍ ପରେ ତାକର୍ ଘରର୍ ଲୁକେମାନେ। ଯେନ୍ତା ଆମର୍ ସେ ସୌମ୍ୟାଶ୍ରୀ ବିଶି ପୁଡ଼ିଗଲା, ତାର୍ ବୁଆ 20 ଲାଖ ଟଙ୍କା ନେଇଗଲା। ତାପରେ ସେ ବଲଙ୍ଗାର ଟୁକେଲଟା ପୁଡ଼ିଗଲା, 7-8 ଦିନ ପରେ ସେ ମରିଗଲା, ସେ 20 ଲାଖ ପାଇଗଲା। ବୋଇଲେ ଇମାନେ ହେନ୍ତା ନା ଭାବବାର୍ ତ କିଛି। ସରକାରର ନିୟମ କାନୁନ ଏନ୍ତା କେହେଲେ ବନଉଛେ, ଯେନ୍ତିକି କି ପବ୍ଲିକ ହଇରାଣ ହେବେ। ସରକାର କାଣା, ତାର ମୋଟିଭଟା କାଣା? ସିଆଡ଼େ ଆମର ଲକ୍ଷ୍ମଣ ବାଗ ଆଜ୍ଞା କହୁଛନ୍ ଯେ ଆମକୁ ଯଦି ସମାନ ସୁବିଧା ସୁଯୋଗ ମିଲେ, ଆମକୁ କୋଶଲ ରାଜ ଦରକାର ନାଇନ। ତମକୁ କେହେଲେ ଦରକାର ନାଇନ ଆର୍ କେହେଲେ ଦରକାର ଅଛି? ବରଗଡ଼ ବାଗିର ହସ୍ପିଟାଲରେ, ଇଟା ଫେର୍ ଗୁଟେ ଘଟଣା ହେ। ବରଗଡ଼ ବାଗିର ହସ୍ପିଟାଲରେ ଗୁଟେ ଛୁଆର ଗୋଡ଼ ଭାଙ୍ଗି ଯାଇଛେ, ବୁଢ଼ା ପଟା ଦେଇ ନେଇଛନ୍ ଆର୍ ସେନ ବ୍ୟାଣ୍ଡେଜ କରି ନେଇଛନ୍। ବୁର୍ଲା ଗଲା ବେଲକେ ସେ ଛୁଆର ସେ ବ୍ୟାଣ୍ଡେଜ ଫ୍ୟାଣ୍ଡେଜ ପୁରା ଖୁଲି ଯାଇକରି ବ୍ଲିଡିଂ ହେଇକରି ସେ ଛୁଆ ଗୁରୁତର। ଏନ୍ତା କେହେଲେ ହଉଛି? ଆର୍ ସରକାର ଇ ମାଧ୍ୟମରେ କାଣା ପ୍ରମାଣ କରବାର୍ ଲାଗି ଚାହୁଁଛନ୍? ସ୍ୱାସ୍ଥ୍ୟ ମନ୍ତ୍ରୀ ଆମର ମୁକେଶ ମହାଲିଙ୍ଗ ଆଜ୍ଞା ଲୋଇସିଙ୍ଗାରେ ରହୁଛନ୍ ପରେ, ଲୋଇସିଙ୍ଗାରୁ ଗ୍ୟାସଲେଟ୍ କେତେ ଦୂର? ଯଦି ତାକର ଜାଗାରେ ଏନ୍ତା ହେବା ବୋଇଲେ ବାକି ଲୋକ୍ କେତେ ସୁରକ୍ଷିତ, ଆପଣମାନେ ଥରେ ଚିନ୍ତା କରୁନ୍ ତ। ଇଟା ଫେର୍ କହେଲେ ବିଜେପିର ଏଗେନ୍ଷ୍ଟରେ। ବିଜେପି ହଉ, ବିଜେଡି ହଉ, କଂଗ୍ରେସ ହଉ, ଯେ ବି ହଉ, ଯେ ଭୁଲ କଲା ସେଟା ଭୁଲ ହେ, ଭୁଲ ହେ, ପୁରା ଭୁଲ ହେ। ଏନ୍ତା ଭୁଲ କେହେଲେ ହଉଛେ ବାରମ୍ବାର ଆମର ରାଜ୍ୟରେ? ସୌମ୍ୟାଶ୍ରୀ ବିଶି ପୁଡ଼ିଗଲା ଯେ ପ୍ଲାଷ୍ଟିକରେ ପେଟ୍ରୋଲ ନାଇଁ ଦେବ ବୋଇଲେ। ବାପରେ, ରାଜନୀତି କରୁଛନ୍ ଯେ। ପଶ୍ଚିମ ଓଡ଼ିଶା ପ୍ରତି ସବୁବେଲେ ସତେ ଅବହେଲା। ଦେଖ, ମୁଇଁ ସିଧା କଥା କହୁଛେ, ବରଗଡ଼ ବାଗିର, ଖେଦାପାଲି ବାଗିର ହସ୍ପିଟାଲ, ଯେନ କି ଆମର ଉମେଶ ପ୍ରଧାନ ବାଗିର ବଦାନ୍ୟ ବ୍ୟକ୍ତିମାନେ ଅଛନ୍, ଯେନ୍ ମାନେ କି 1 ଟଙ୍କିଆ ଜଲଖିଆର ବ୍ୟବସ୍ଥା କରିଛନ୍ ସେନୁ। ନୂଆଖାଇ ଦିନେ ସଭେ ପାରେକେ ନୂଆ ଖାଏସନ୍ ସେନୁ। ସେ ନିଜେ ଗୁଟେ କୁଟୁମ୍ବ ବୋଲିକିରି ସେ ହସ୍ପିଟାଲକେ ମନାସି। ସେନ ଡକ୍ଟର ମାନେ କିଛି ଦିନ ଆଗରୁ ଗୁଟେ ପେସେଣ୍ଟ, ଆକ୍ସିଡେଣ୍ଟ ପେସେଣ୍ଟ ଆସଲା ଯେ ମେଡିସିନ ନାଇଁ ଦେଖିକିରି ମ୍ୟାଡମଟେ ଲେଖି ନଉଥିଲେ। ସେ ଭିଡିଓ ଫେରକେ ଛାଡ଼ଲେ ମହା ଉଡ଼ା। ଆମର ପଶ୍ଚିମ ଓଡ଼ିଶାର ସ୍ୱାସ୍ଥ୍ୟ ସେବା ଏନ୍ତା ଏ। ଆର୍ ଇଥିର୍ ଲାଗି ଆମେ ଓଡ଼ିଶା ସରକାରକେ ବିନତି କରୁଛୁଁ ଯେ ଆମକୁ କୋଶଲ ରାଜ ଦରକାର। ଇଥିର୍ ଲାଗି, ଇ ଘଟଣା ମାନଙ୍କର ଲାଗି। ଗ୍ୟାସଲେଟରୁ ଫିରିଙ୍ଗିମାଲ କେତେ ଦୂର? ସେନ ଥାନା ଅଛେ, କେତେ ଘଣ୍ଟା ପରେ ପହଞ୍ଚିଛେ, ଆର୍ କେତେବେଲେ ସେ ଛୁଆକେ ଆନିଛନ୍ ଯେ ସେ ଛୁଆ ବୁଲ୍ଲା ହେଲା ବେଲକେ ମରିଯାଇଛେ। ସେନ ଡକ୍ଟର ମାନକୁ ପଚରା ହଉଛେ ଯେ, ଆଜ୍ଞା, ଘଟଣା କାଣା ବୋଲିକିରି ପଚରୁଛନ୍ ଯେ ସେମାନେ ଆମେ କିଛି ନାଇଁ ଜାନି ବୋଲୁଛନ୍। କେନ୍ କିସମର ରାଜନୀତି କରାହଉଛେ କହୁନ୍? ଫେର୍ ଆପଣମାନେ କହେଲେ କୋଶଲ କୋଶଲ ବୋଲୁଛେ ଖାଲି, କୋଶଲ କୋଶଲ ବୋଲୁଛେ ଖାଲି ବୋଲବେ। ଆମେ ତ କେଡ଼େ ସୁଦ୍ ଭାବେ ତମକୁ ପଶ୍ଚିମ ଓଡ଼ିଶାର ସର୍କିଟ ବେଞ୍ଚଟେ ହାଇକୋର୍ଟର ଦେଇଦିଅ ବୋଲଛୁଁ, ସେଟା ନାଇଁ ଦେଲ। ମୁମ୍ବାଇର କୋହ୍ଲାପୁରରେ ଗୁଟେ ସର୍କିଟ ବେଞ୍ଚ ହେଲା, ମୁମ୍ବାଇରେ ହେଇପାରିଲା, ଇନ ପଶ୍ଚିମ ଓଡ଼ିଶାରେ କାଁ ହେଲେ ନାଇଁ ହେଇପାରେ ହୋ? କାଁ ଅସୁବିଧାଟେ ହଉଛେ? ଆମର ସମ୍ବଲପୁରୀ ଭାଷାକେ ଅଷ୍ଟମ ଅନୁଚ୍ଛେଦରେ ସ୍ଥାନ ଦିଅ ବୋଲିକିରି କହି କହି ଥକି ଗଲୁଁ। ଗୁଟେ ରାଜ୍ୟରେ ଦୁଇଟା ଭାଷାକେ ସ୍ଥାନ ନାଇଁ ଦିଆହେବାର, ଦୁଇ ନମ୍ବର ଭାଷାର ରାଜ୍ୟ ଭାଷାର ମାନ୍ୟତା ନାଇଁ ଦେବାର କିଏ? ତୁମେ ପହେଲା କରବ, ପହେଲା ହେଇକରି ନୂଆ କରବ। ଇ ଫିରିଙ୍ଗିମାଲ ଘଟଣା ଫେର୍ କେନ୍‌କେ ଯାଉଛେ ହିସାବ କର, କାଣା ହେବା ଯେ ହିସାବ କର ଟିକେ। ଆଚ୍ଛା, ବରଗଡ଼ର ଯେନ୍ ସେ ଆମର ସେ ବୁଢ଼ାପଟା ଯେନ୍ ବାନ୍ଧିଥିଲେ ସେ ପେସେଣ୍ଟର, ସେଥିର୍ ଲାଗି ବୋଲି କଂଗ୍ରେସ ଗୁଟେ ରେଲିଟେ ବାହାର କରିଛେ। ଆର୍ ସେ ରେଲିକେ ଆପଣମାନଙ୍କୁ ଫେର୍ ଥରେ ଦେଖାବାର ଲାଗି ଚେଷ୍ଟା କରମି, କାରଣ ୱାଜିବ ରେଲି, ସେ କଂଗ୍ରେସ ହଉ କି ଯେ ବି ହଉ, ବଢ଼ିଆ ରେଲି କରିଛେ। ଭିଡିଓ ଟିକେ ଦେଖୁନ୍। ଆଚ୍ଛା, ଇମାନେ ଯେନ୍ ବୁଢ଼ାପଟା ଯେନ୍ ଘର୍ ଘର୍ ମାଗିକରି ଯେନ୍ ବୁଲୁଛନ୍ ଯେନ୍, କାଏଁ ଅନ୍ୟାୟଟେ କରୁଛନ୍? ଠିକ୍ କରୁଛନ୍। ଆମକୁ ବୁଢ଼ାପଟା ଦିଅ, ଆମର ପେସେଣ୍ଟ ବଞ୍ଚାମୁ ବୋଲୁଛନ୍। ଇ କିସମର ପୁରା ଗୁଟେ ବିରୋଧ ପ୍ରଦର୍ଶନ ଭଲ୍ ଲାଗଲା। ଇ ଫିରିଙ୍ଗିମାଲ ଘଟଣା କିନ୍ତୁ ବହୁତ ଆଗକେ ଯିବା। ଆର୍ ଇଥି କାଣା କାଣା କରୁଛେ ସରକାର, ଇଟା ବାକି ଦେଖବାର ରହେଲା। ଇଥି ବି 20 ଲାଖ ଟଙ୍କା ଦେଇନେବା ଆର୍ ପାର କରିନେବା। ଯଦି ଇ କେସରେ ସରକାର ଯଦି 20 ଲାଖ ଟଙ୍କା ଫେରକେ ଦେଇନେଲା ତାକର କୁଟୁମକେ, କାଲକେ ଫେର୍ ଗୁଟେ ଟୁକେଲ ମରବା, ପରଦିନକେ ଫେର୍ ଗୁଟେ ଟୁକେଲ ମରବା। କାରଣ ଆମକୁ ହେନ୍ତା ଶିକ୍ଷା ଦିଆଯାଉଛି, ଆମକୁ ଏନ୍ତା କଲେ ଏନ୍ତା ହେବା ବୋଲି କୁହାଯାଉଛି। ସରକାରର ନିୟମ କାନୁନ ଇଥି ଭୁଲ ହେ। କେନ୍ ନିୟମ କାନୁନ କେନ୍ତିକିରି କରାହେସି, ଭଲ୍ କରି ଟିକେ ଚିନ୍ତା କରବାର କଥା, ତାପରେ କରବାର କଥା। ତ ଦରକାର ପଡ଼ଲେ ଆଜ୍ଞା ଭିଡିଓ ବନାମି, ସେତ୍କି ବେଲେ ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।